ମୋର୍ ଭଞ୍ଜା ଭାଞ୍ଜି ଆଇଛନ୍ ଯେ, ମୋର୍ ମାହେଜିର୍ ଯେନ୍ ଉସତ୍ ଯେ ନାଇଁ କହନ। ପୁରା ସୁନାର୍ ହାରଟେ ଘିନିଛେ ବଲବ। ଆର୍ ଯେନ୍ ହିସାବେ ଅହେରା ମାରିକିରି ପ୍ରବଚନ ବୁଝଉଛେ, ମୋର୍ ଭଞ୍ଜା ଭାଞ୍ଜି ବି ଆଁ କରିକିରି ତାର୍ କଥାକେ ଶୁନୁଛନ୍। ହେଲେ ଇତାର୍ ମତଲବ୍ ଟିକେ ଅଲଗା ଏ। ଇ କେନ୍ତିକିରି ତାହାକୁ 2-4 ଦିନ ପେଟଲେଇକିରି ରଖଲେ, ଭଲ୍ ତୁନ୍ ଶାଗ୍ ଟିକେ ହେଲେ ଖାଇମି ବୋଲିକିରି ଇ ସେ ହିସାବେ ଗେରମେଟେଇକି ତାକୁ ରଖିଛେ। ଏନ୍ତା ହିସାବେ ବୁଝାଲା, ଆର୍ ଏନ୍ତା ଲାଡ଼ଟେ କରିକିରି ମୋର୍ ଭଞ୍ଜାକେ ପାଇଟେ କରିଦେଲା। ମୋର୍ ଭଞ୍ଜା ତ ପୁରା ସରଗକେ ଗଲା ବି ଲାଗଲା ଆର୍ କାଣା। ମୋର୍ ଭଞ୍ଜାର ଅର୍ଡ଼ର ଥିଲା ଦେଶୀ ଚିକେନ୍। ଦେଶୀ ଚିକେନ୍ର ନାଁ ଯେନ୍ତା ଶୁନଲା, ମୋର୍ ଝି ତରା ପଟିଆ ବସିଥିଲା। ପୁରା ଦାଁତ୍କେ ପୁରା ରେଁତରେ ପୁରା ପଜେଇକି ରଖିଛେ, କେତେବେଲେ ଟିକେ ଆନଲେ ଖାଏମି ବୋଲିକିରି। ମୁଇଁ ହେଲେ କମ୍ ଲୋକ୍? ସାଙ୍ଗେ ସାଙ୍ଗେ ବାହାରି ପଡ଼ଲି ଦେଶୀ ଚିକେନ୍ ଟିକେ ନେଇଯିବାର୍ ଲାଗି। ଛୁଆମାନଙ୍କୁ ଧରିକିରି ପହେଲା ପଲେଇ ଗଲି ମୁଇଁ ଶ୍ରୀରାମ ମିକ୍ସଚର୍ ଭଣ୍ଡାରକେ। ସେନ କିସମ୍ କିସମ୍ର ମିଠା ଦେଖିକିରି ଯେନ୍ ହିସାବେ ଇଟା ଖାଇମି, ସେଟା ଖାଇମି ବୋଲିକି ଯେନ୍ ହିସାବେ ଘାଟ ଗୁନ୍ଦାଲଟେ କଲେ, ପୁରା ବୋଝା ଜଖା ହେଇଯିବ ହୋ। ଫୁଟେକେ ଦେଖ ତ ଆମର୍ କେନ୍ତା ଡେଗୁଛି ଯେ, ହେଁ? ମୁଇଁ ତାକର୍ କଥା ନାଇଁ ଶୁନଲି, ଆର୍ ଫଟାଫଟ ଭାଇ ମିକ୍ସଚର୍ କେଜେ ମୋରଟା ପ୍ୟାକିଂ କର ବୋଇଲି। ଇନୁ ମିକ୍ସଚର୍ ନେବାର୍ ମାନେ କାଣା କି, ତୁମେ ରାଗ୍ ବେଲେ ରାଗ୍, ମିଠା ବେଲେ ମିଠା, ଯେନ୍ ପ୍ରକାରର ମିକ୍ସଚର୍ ନୁରବ, ସାଙ୍ଗେ ସାଙ୍ଗ୍ ମାନେ ବନେଇକି ଦେସନ୍। ଆର୍ ବହୁତ ଟେଷ୍ଟ ଇନର୍ ମିକ୍ସଚର୍। ମିକ୍ସଚର୍ ରେଡ଼ି ହେଇଗଲା। ତାପରେ ଖଲି ଦନା ଦୁରା ଧରଲି, ଆର୍ ମୁଇଁ ଯିବାର୍ ଲାଗି ବାହାରଲି। ଛୁଆମାନେ ଛାଡ଼ବେ, ଯେନ୍ତି ହେଲେ ବି ମିଠା ଟିକେ ଖାଏମୁ ବୋଇଲେ। ଠିକ୍ ଅଛେ, ଛୁଆମାନଙ୍କର ମନ୍ ତ ବୋଇଲି, ମିଠା ଟିକେ ଘେନଲୁ ଆର୍ ପଲେଇ ଆସ୍ଲୁ। ଭାଏଲ୍ ଆର୍ କାଣା କାଣା ଘେନୁଛେ ବୋଲିକିରି ଯେନ୍ ହିସାବେ ମାନେ ପଛକେ ଉଲ୍ଟି ଉଲ୍ଟି ଦେଖୁଥିଲେ ଯେ, ଆର୍ କାଣା କହେମି ତମକୁ। ଆର୍ କିଛି ନାଇଁ ଘେନି, ଛୁଆମାନକୁ ଗାଡ଼ିରେ ବସାଲି ଆର୍ ପଲେଇ ଆଇଲି ଚିକେନ୍ ଦୁକାନକେ। ଛୁଆମାନକୁ ବାଟେ ଥ ବୋଇଲି, ଆର୍ ମୁଇଁ ପୁରା ଘିଡ଼ଘିଡ଼ା ତେଲ୍ ଭିତରକେ ପଲେଇ ଗଲି। ଭିତରେ ଯାଇକି ଦେଖଲା ବେଲକେ ବାହାରୁ ସେମାନେ ଟୁକ୍ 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 ଦେଖୁଛନ୍। ପୁରା ଜେଲ୍ ଘରେ ଅଛନ୍ ବରାବର୍। ତାକର୍ ନିଘାଟା ଖାଲି ମାଂସରେ ଥାଏ। ଯେ ମୋର୍ ଭଞ୍ଜା ଖାଏବେ ସେ କେରଚାଲି ବାଗିର୍ ମାଂସ, ଆମର୍ ଫୁଟେ ଖାଏବା ଟିକେ ହାଡ଼୍ ବାଗିର୍ ମିଶିଥିବା, ଖାଲି ସେ ଚୁଚୁମିବା ସେଟା। ଆର୍ ମୋର୍ ପୁତରା ଖାଏବା କଅଁଲି କଅଁଲିଟା। ଇତାକେ ବୋଇଲି, ଦେଖ ବୋ, ଯେନ୍ଟା କହୁଛନ୍ ଦେ ବୋଇଲି। ହେ, ସେମାନେ ଟାଏ ଟାଏ ବାଏ ବାଏ କରି ପକଉଥିଲେ। ଏ ଜୁଖଲା ବୁପରା। ଯେ ପୁରା ସୁନାର୍ ଜୁଖା ଜୁଖଲା। ଟିକେ ବି ଆଡ଼୍ ସାଡ଼୍ ନାଇଁ, 2 ଫୁଟ ଟିକେ ଅଧିକା ହେଲେ ଯେ ପୁରା ନେଇକି ଥୁଇଦେଲା କଲେ କଲେ। ହଁ, ମାଂସ ଜିନିଷଟା ତ କୁଲାର୍ ମୁହେଁ ଯାଉ ପଛେ ସୁଜିର୍ ମୁହଁକେ ଖାପୁଁ ବଏଲା। ତାପରେ ତାହାକେ ମୁଇଁ ବୋଇଲି, ଭିଡ଼ିଓରେ ତୋର୍ ଫଟୋ ଆସ୍ବା ବୋ, ଆର୍ ଦେଖ ଇଆଡ଼େ ଟିକେ ବୋଇଲି ଯେ, ବାଲ୍କେ ଘାସେ ସାଇଜ୍ କରିଦେଲା। ଭିଡ଼ିଓରେ ଦିସ୍ମି ବୋଲିକିରି ଉସତ୍ ହେଇଗଲା। ତାପରେ ସାମାନ ପତର୍ ଧରିକିରି ସବ୍ ଜାକର୍ ଘରକେ ପଲେଇ ଆସ୍ଲୁ। ଆଇଲୁ ଯେନ୍ତା ଆଶ୍ରିତାକେ ବୋଇଲି, ମସଲା ଟିକେ ଗ୍ରାଇଣ୍ଡିଙ୍ଗ କରିଦେ ବୋଇଲି। ସେ ଜିରା ମସଲା ଏନ୍ତା କରିକି ସେ ଗ୍ରାଇଣ୍ଡିଙ୍ଗ କରିଦେଲା। ଗ୍ରାଇଣ୍ଡିଙ୍ଗ ହେଇସାରଲା, ମସଲା ପୁରା ରେଡ଼ି ହେଇଗଲା। ତାପରେ ପିଆଜ କାଟବାର୍ ଲାଗି କହିଲି। ପିଆଜ କାଟି କୁଟା କରି ପୁରା ସବୁ ରେଡ଼ି କରିଦେଲା। ଆର୍ ରନ୍ଧା ବଢ଼ା ଷ୍ଟାର୍ଟ କଲୁ। ଗୁଟେ ଅସୁବିଧା ହଉଛେ ଯେ ଅଏଁସା ହେଲେ ଯେନ୍ ଛିଛରା ଛୁଛରି କରସି, ଇ ଘର ଯାକର ଧୁଇବା। ବେଲେ ମୁଇଁ କାଁ କରିଛେଁ, ପିଚୋଟେ ଗ୍ୟାସ୍ ଆନିକିରି ଘରେ ରଖିଛେଁ। ଅଏଁସା ହେଲେ ଆମେ ଗ୍ୟାସ୍ରେ ରାନ୍ଧସୁଁ, ଏକ୍ସଟ୍ରା ଗ୍ୟାସ୍ ଯେନ୍ ଛୋଟିଆଟା ଗୁଟେ ଅଛେ। ତାପରେ ରନ୍ଧା ବଢ଼ା ଆମର୍ ଷ୍ଟାର୍ଟ ହେଲା। ମାଂସ ରନ୍ଧା ସଏଲା। ତାପରେ ଖାଏବାର୍ ଲାଗି ମୁଇଁ ଛୁଆମାନକୁ ଦେଖିଲି ଯେ ସମସ୍ତେ ଅଛନ୍, ମୋର୍ ଭଞ୍ଜା ନାଇଁ ଥାଇ। କାହିଁ ଗଲେ ଭଞ୍ଜା ବୋଲି ଯେତେବେଳେ ଦେଖଲା ବେଲକେ ଇ ଶଶୁର କାଁ କରିଛନ୍, ତଲେ ଆସିକିରି ଶୁଇଛନ୍। ଭଞ୍ଜା ମାଂସ ହେଲାନ ଯେନ୍ତା ବୋଇଲି, ଖଡ଼ବଡ଼ାତେଲ୍ ଉଠଲେ ପୁରା। ଗଲୁ, ସମସ୍ତେ ଏକାସାରି ବସଲୁ। ଆର୍ ବେଲା ବିରିୟାନୀ ଥିଲା ଆର୍ ଚିକେନ୍, ପୁରା ଉସତ୍ ହେଇକିରି ସମସ୍ତେ ଖାଏଲୁ। ଭଞ୍ଜା ଭାଞ୍ଜି ଉସତ୍ ଥିଲେ ସବୁ ଭଲ୍ ଲାଗ୍ସି। ଯଦି ଖୁସ୍ ଥିବେ ବେଲେ ତାକର୍ ଖାତିରଦାରୀ କରବା ପଡ଼୍ସି। ସକାଲେ ସକାଲେ ତ ଘାଏ ଆଏସନ୍। ଭଞ୍ଜା ପୁରା ଖୁସ୍ ହେଇଗଲେ, ମାମୁଁ ବହୁତ ଟେଷ୍ଟି ବୋଇଲେ। ଭାଞ୍ଜି ବି ପୁରା ଭଲ୍ ଲାଗୁଛେ ବୋଇଲେ। ସମସ୍ତେ ମିଶିକିରି ଖାଏଲୁ, ବହୁତ ଭଲ୍ ଲାଗଲା। ମିଲିମିଶିକିରି ଖାଏଲେ ସବୁ ଭଲ୍ ଲାଗ୍ସି।